11 ଜୀବନ ନେଲା କୋରୋନା, ବାହାରଲେ 3777 କୋରୋନା ପଜିଟିଭ। ପଶ୍ଚିମ ଓଡ଼ିଶାର ତିନିଟା ଜାଗାନେ 100 ଡେଗଲା ସଂଖ୍ୟା। ସୁନ୍ଦରଗଡ଼ନୁ 148, ବରଗଡ଼ନୁ 149, ସମ୍ବଲପୁରନୁ 112। ବଲାଙ୍ଗୀରର ଜାଗା ଜାଗାନେ ନେଟୱାର୍କ ଅସୁବିଧା, ଅନଲାଇନରେ ଠିକସେ ପଢ଼ି ନାଇଁ ପାରବାର ପିଲା। କୋରୋନା ଲାଗି ଏବେ ବନ୍ଦ ରହିଛେ ସ୍କୁଲ। 50 କେଜି ହରିଣ ମାଂସ ଜବତ, ଦୁଇ ଶିକାରୀ ଗିରଫ। ରେଢ଼ାଖୋଲ ବନଖଣ୍ଡ ରେଙ୍ଗାଲି ସଂରକ୍ଷିତ ଜଙ୍ଗଲନେ ଚଢ଼ଉ, ଗୁଟେ ଦେଶୀ ବନ୍ଧୁକ ଆର୍ ଟର୍ଚ ଲାଇଟ୍ ବି ହେଲା ଜବତ। ଆର୍ ନୂଆପଡ଼ା ଜିଲ୍ଲା ବୋଡ଼େନ ବ୍ଲକର ଅଙ୍ଗନବାଡ଼ି କର୍ମୀ ଶାନ୍ତିଲତା ମାଝୀ ନିଜର କାମ ଲାଗି ପାଲଟିଛନ୍ ଅଲଗାମାନଙ୍କର ଲାଗି ଉଦାହରଣ। ଗାଁକେ ଗାଁ ଯାଇକରି ଦୁର୍ଗମ ଅଞ୍ଚଳନେ କୋରୋନା ଭିତରେ ବି କରିଛନ୍ କାମ। ଟ୍ୱିଟ୍ କରି ପ୍ରଶଂସା କଲେ ମୁଖ୍ୟମନ୍ତ୍ରୀ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଏମା ପୂରା ଖବରକେ। ରାଜ୍ୟର 11 କୋରୋନା ରୋଗୀଙ୍କର ଜୀବନ ଯାଇଛି। ଏଥିର୍ ସାଙ୍ଗେ ରାଜ୍ୟନେ କୋରୋନା ଲାଗି ଜୀବନ ଯିବାର ସଂଖ୍ୟା 616ନେ ପହଞ୍ଚିଛେ। କଟକନୁ ସବୁନୁ ଅଧିକା ତିନି ଜଣ, ଖୋର୍ଦ୍ଧାନୁ ଦୁଇ ଜଣ ଲୋକଙ୍କର ଜୀବନ ଯାଇଛି। ହେନ୍ତା ବଲାଙ୍ଗୀର, ଯାଜପୁର, କନ୍ଧମାଳ, କେନ୍ଦୁଝର, ନୟାଗଡ଼ ଆର୍ ରାୟଗଡ଼ା ଜିଲ୍ଲାନୁ ଜଣେ ଲେଖାଙ୍କର ଜୀବନ ଯାଇଛେ। ସିଆଡ଼େ ରାଜ୍ୟନେ ଆଜି 3777 କୋରୋନା ପଜିଟିଭ ବାହାରିଛନ୍। ଇତାର ଭିତରୁ କ୍ୱାରେଣ୍ଟିନ୍ନୁ 2191 ଥିବାର ବେଲକେ ଲୋକାଲ ରହିଛେ 1586। ଆଜିର ସଂଖ୍ୟାକେ ମିଶେଇକରି ରାଜ୍ୟନେ କୋରୋନା ପଜିଟିଭଙ୍କର ସଂଖ୍ୟା 1,46,894କେ ବଢ଼ିଛେ। କୋରୋନାନୁ ଭଲ୍ ହେଲେନ 1,12,062 ଜଣ। ସିଆଡ଼େ ଆକ୍ଟିଭ କେସ୍ ରହିଛେ 34,163। ବରଗଡ଼ନୁ ଆଜି ବାହାରିଛନ୍ 139, ବଲାଙ୍ଗୀରନୁ ଆଜି 51, ବୌଦ୍ଧନୁ 26, ଦେବଗଡ଼ନୁ 14, ଝାରସୁଗୁଡ଼ାନୁ 70, କଳାହାଣ୍ଡିନୁ 70, ନୂଆପଡ଼ାନୁ 73, ସମ୍ବଲପୁରନୁ 112, ସୋନପୁରନୁ 72 ଆର୍ ସୁନ୍ଦରଗଡ଼ନୁ 148 କୋରୋନା ପଜିଟିଭ ବାହାରିଛନ୍। ଖବର ସମ୍ବଲପୁରନୁ। ସମ୍ବଲପୁରନେ ଥିବାର ଗୁଟେ କମ୍ପାନୀର ଗୁଟଖା ଆର୍ ପାନ ମସଲା ବନଉଥିବାର କାରଖାନା, ଗୁଦାମ ଆର୍ ଅଫିସନେ ଜିଏସଟି ବିଭାଗର ରେଡ୍। ସମ୍ବଲପୁର ସହର ପାଖର ଭାଲୁପାଲିନେ ଥିବାର ଗୁଟଖା କାରଖାନା, ମାଝିପାଲି ଠାନେ ଥିବାର ଜର୍ଦା କାରଖାନା ଅଫିସନେ ଚଢ଼ଉ ହେଇଛେ। ଇଥିର୍ ସାଙ୍ଗେ ମାଝିପାଲିନେ ଥିବାର ଗୁଦାମନେ ଭି ଷ୍ଟକ୍ ଯାଞ୍ଚ କରାଯାଇଛେ। ଜିଏସଟି ସମ୍ବଲପୁର, ରାଉରକେଲା ଆର୍ ଜଟନୀ ଶାଖା ତରଫୁ ଇ ଚଢ଼ଉ ଜାରି ରହିଛେ। କଟକ ଠାନେ ଥିବାର ସିଟି ଜିଏସଟି କମିଶନରଙ୍କର ନିର୍ଦ୍ଦେଶ ଥି ସମ୍ବଲପୁର ସାଙ୍ଗେ ରାଜ୍ୟର ଅଲଗା ଅଲଗା ଜାଗାନେ ଇ ରେଡ୍ ଚାଲିଛେ ବୋଲିକରି ଚଢ଼ଉନେ ସାମିଲ ଥିବାର ଅଧିକାରୀ କହିଛନ୍। ସିଆଡ଼େ ଚଢ଼ଉ ନେଇକରି ଅଧିକାରୀ ବି ସମ୍ପୃକ୍ତ କମ୍ପାନୀ କର୍ତ୍ତୃପକ୍ଷଙ୍କର କେନ୍ସି ପ୍ରତିକ୍ରିୟା ନାଇଁ ମିଲିପାରି। ରାଉରକେଲା ସହରେ ରବିବାର ହେବାରକେ ଯାଉଛେ ନିଟ୍ ପରୀକ୍ଷା। ସହରେ ପାଞ୍ଚଟା ଶିକ୍ଷାନୁଷ୍ଠାନ ନେ ପରୀକ୍ଷା ହେବାରକେ ଯାଉଛେ। ଏବାର କାଲକେ 1960 ଜଣ ଛାତ୍ରଛାତ୍ରୀ ସେଣ୍ଟର ମାନକୁ ପରୀକ୍ଷା ଦେବେ। ସିଆଡ଼େ କୋଭିଡ ଗାଇଡଲାଇନ ଅନୁସାରେ ପରୀକ୍ଷା ସେଣ୍ଟର ମାନକୁ ବ୍ୟବସ୍ଥା ହେଇଥିବାର ସେଣ୍ଟର ଇନଚାର୍ଜ କହିଛନ୍। କ୍ଲାସରୁମ୍ ମାନେ ସାନିଟାଇଜ କରାଯାଇଛେ। ତାର ସାଙ୍ଗେ ଗୁଟେ କ୍ଲାସରୁମ୍ନେ ଖାଲି 12 ଜଣ ଲେଖେନ୍ ପିଲା ହିଁ ବସି ପାରବେ ବୋଲିକରି ସୂଚନା ରହିଛେ। ପରୀକ୍ଷା ସେଣ୍ଟର ମାନକର ଆଗରେ ବ୍ୟାରିକେଡ୍ କରାଯାଇଛେ। ଧାଡ଼ିନେ ଆସବାର ଲାଗି ଗୁଲେଇ ବି ବୁଲା ଯାଇଛେ। ସିଆଡ଼େ ସମ୍ବଲପୁରନେ ମୋଟ 14ଟା ପରୀକ୍ଷା ସେଣ୍ଟର ହେଇଛେ। ଇଥିର୍ ଲାଗି ଜଣେ ନୋଡାଲ ଅଫିସରଙ୍କୁ ନିଯୁକ୍ତି କରାଯାଇଛେ। ପରୀକ୍ଷାର୍ଥୀ ଆର୍ ତାଙ୍କର ବାପା ମା ମାନକର ରହେବାର ଲାଗି ବି ପାଞ୍ଚଟା ଜାଗାନେ ବ୍ୟବସ୍ଥା ହେଇଛେ। ଗୋଟେ ଗୋଟେ ମିଟର ଦୂରରେ ସର୍କଲ୍ କରାହେଇଛି। ପିଲାମାନଙ୍କୁ ଚେକିଂ କଲା ପରେ ଗେଟ୍ ପାଖରେ ତାଙ୍କର ରେଜିଷ୍ଟ୍ରେସନ୍ ରୁମ୍ ଅଲଗା ହେଇଛି, ଝିଅମାନଙ୍କର, ପୁଅମାନଙ୍କର। ଲେଡି ଟିଚର ଅଛନ୍ତି, ଲେଡିଜ୍ ଗାର୍ଡ ଅଛନ୍ତି, gents teacher, gents guard. There will be without any physical touch, physical କିଛି ଟଚ୍ ନ କରିକି ସେମାନଙ୍କୁ ଚେକିଂ କରାଯାଇ ଗୋଟେ ଗୋଟେ ରୁମ୍ରେ 12 12ଟା ପିଲାଙ୍କୁ ବସେଇ ଦିଆହେଉଛି, 1.5 ମିଟର ଗ୍ୟାପ୍। ପଏସା ଦିଅ ଆର୍ ଚୋରି ଗାଡ଼ିର ଆଡ୍ରେସ୍ ନିଅ। ଚୋରି ହେଇଥିବାର ଗାଡ଼ିର ଆଡ୍ରେସ୍ ଦେବାର୍ ଲାଗି ଗାଡ଼ି ମାଲିକନୁ ପଏସା ମାଗୁଛନ୍ ସାମ୍ବାଦିକ। ଏନ୍ତା ଅଭିଯୋଗ ଆସିଛେ ବରଗଡ଼ନୁ। ଇ ଘଟଣାନେ ପୁଲିସ ସାମ୍ବାଦିକ ରାଜ ଶର୍ମାଙ୍କୁ ଅଟକ ରଖିକରି ପଚରା ଉଚରା କରୁଛେ। ବରଗଡ଼ ସହରର ଶିବାନନ୍ଦ ନଗରର ପ୍ରମୋଦ ମହାନ୍ତିଙ୍କର ଗୁଟେ ଚାରଚକିଆ ଗାଡ଼ି ଗଲା 9 ତାରିଖ ଦିନ ଅଧା ରାତିନେ ଚୋରି ହେଇଯାଇଥିଲା। ଏନିକରି 10 ତାରିଖନେ ସେ ଟାଉନ ଥାନାନେ ଅଭିଯୋଗ କରିଥିଲେ। ହେଲେ ସେହି ଦିନ ଉପରବେଲା ପ୍ରମୋଦଙ୍କର ଡ୍ରାଇଭର ପାଖକେ ସମୀର ଅଗ୍ରୱାଲ ନାନେ ଜଣେ ଲୋକଙ୍କର ଫୋନ ଆସିଥିଲା। ଗାଡ଼ି କେନ୍ ଜାଗାନେ ଅଛେ ଜାନବାର ଲାଗି ସାମ୍ବାଦିକ ରାଜ ଶର୍ମାଙ୍କର ସାଙ୍ଗେ କଥାବାର୍ତ୍ତା ହେବାରକେ କହିଥିଲା ସମୀର। ରାଜ ଶର୍ମା ଗାଡ଼ି କେନ ଅଛେ ସେଟା କହବାର ଲାଗି 50,000 ଟଙ୍କା ଦାବି କରିଥିବାର ଅଭିଯୋଗ କରିଛନ୍ ଗାଡ଼ି ମାଲିକ ପ୍ରମୋଦ। ପଛେ 10,000 ଟଙ୍କାନେ କଥା ଛିଡ଼ବାର ଉତାରୁ ଗାଡ଼ିଟା ବ୍ରହ୍ମଚାରୀ ଠାନେ ଥିବାର ସୂଚନା ଦେଇଥିଲେ ରାଜ ଶର୍ମା। ନିଜର ଗାଡ଼ିକେ ଉଦ୍ଧାର କରବାର ଉତାରୁ ପ୍ରମୋଦ ସାମ୍ବାଦିକ ରାଜ ଶର୍ମାଙ୍କର ନାଁନେ ଲିଖିତ ଅଭିଯୋଗ କରିଛନ୍। ଏନେକରି ମାମଲା ରୁଜୁ କରି ବରଗଡ଼ ଟାଉନ ଥାନା ପୁଲିସ ସାମ୍ବାଦିକ ରାଜ ଶର୍ମାଙ୍କୁ ଅଟକ ରଖି ପଚରା ଉଚରା କରୁଛେ। ସେଟା ରାଜ ଶର୍ମା ଅଭିଯୋଗକେ ନାଇଁ ମାନି। ଗୋଟେ କଲ୍ଟେ ଆସିଲା ମୋ ଡ୍ରାଇଭର ନିକେ ଯେ ଗାଡ଼ି ମିଲିଯିବା ଯଦି କିଛି ପଇସା ଖର୍ଚ୍ଚ କରିବେ। କେତେ ପଇସା? ନାଇଁ, ସେମାନେ 50,000 ଟଙ୍କା କହୁଛନ୍ତି। ମୁଇଁ ଜାଣିଲି ଯେତେବେଳେ ସେ ଗୋଟେ ମୋର ପରିଚିତ ଲୋକଟେ, ମୁଇଁ କଲ୍ କଲି, "ଓହୋ, ଗାଡ଼ି ଆପଣଙ୍କର?" ବୋଇଲେ, "ଆସୁନ୍, ଗାଡ଼ି ନେଇଯିବେ ଦାଦା, ଆଉ ମୁଇଁ ଡ୍ରାଇଭରକେ ବାକିଟା କହିଦେଇଛେଁ, ସେ ଆପଣଙ୍କୁ ବୁଝେଇଦେବ।" ଅଭିଯୋଗରେ ଅଛେ ରାଜ ଶର୍ମା ଅଛନ୍, ଆଉ ଜଣେ ଅଛନ୍ ସମୀର ଅଗ୍ରୱାଲ, ସେ ବୋଧେ ଗୋଟେ ଡ୍ରାଇଭର ଆନ୍ ବୋଧେ, ସେ ଯେହେତୁ ସେ ଫାଷ୍ଟ ଫୋନ୍ କରିଥିଲେ। ଯେନ୍ ଘଟଣା ମାନେ ହେଇଛେ, ବିକଜ ସମସ୍ତେ ଗୋଟେ ସମୀର ଅଗ୍ରୱାଲ ତାଙ୍କୁ କହିଥିଲା, ଯିଏ ନମ୍ବର ଦେଇଥିଲା, ସେ ଆଭେଲେବଲ୍ ହେଇନି ଏପର୍ଯ୍ୟନ୍ତ। ଆଉ ଗୋଟେ ସେଟା ଆଭେଲେବଲ୍ ହେଲା ପରେ ତାର ପ୍ରକୃତ ସତ୍ୟାସତ୍ୟ ଜଣା ପଡ଼ିବ କ'ଣ ହେଇଛି। ହଁ, ଯାର ନାଁରେ ସେ ଯୋଉ ହେଇଥିଲା ରାଜ ଶର୍ମା ବୋଲି, ତାଙ୍କୁ ଡକା ହେଇଥିଲା, ବିକଜ ସମୀର ଅଗ୍ରୱାଲ ଯିଏ କହିଥିଲା ତାଙ୍କୁ, ସେ ଆଭେଲେବଲ୍ ନାହିଁ। ସେ ଦି ଜଣ ଆସିଲେ ଜଣା ପଡ଼ିବ ଏକ୍ଜାକ୍ଟଲି କାଣା ହେଇଛି। ଯୋଗାଯୋଗ କରିକିରି ଜଣାଲି କି ଗାଡ଼ି ମିଲିଗଲାନ ଆପଣ, ଆଉ ଗାଡ଼ି ଆସିକି ନେଇଯାଉନ୍। ଆଉ ତାର ବାହାରେ ଆପଣ ଗାଡ଼ି ମିଲବାର ଖୁସିରେ ଜାଣା ଆପଣ ମନ ଇଚ୍ଛା ଯଦି ଦେବେ ବେଲେ ଦେବେ ଆଉ ନେଇଯିବେ ବୋଲିକିରି। ବାକି ମୁଇଁ ତାଙ୍କନୁ ଟଙ୍କାଟେ ବି ନାଇଁ ନେବାର ତେଲ, ଆଉ ନାହିଁ ମୁଇଁ ତାକୁ କିଛି ବ୍ଲାକମେଲ୍ କରିଛେଁ। ଶୁଣୁନ୍ ତ, ମୁଇଁ କହୁଛେଁ କି ମୁଇଁ କହିଲି ପରେ ଖୁସି ରାଜିରେ ଯେନ୍ଟା ଦେବା ବୋଲି କହିଥିଲି ମୁଇଁ। ସେମାନେ ସେ କଥାକେ ନେଇକିରି ସେମାନେ ଭଲ୍ ବୋଧେ। ଘଟଣାକେ ପୁରଲା 40 ଦିନ, ହେଲେ ପୁଲିସର ହାତ ଖାଲି। ଗଲା ଅଗଷ୍ଟ 4 ତାରିଖ ଦିନ ମୁରିବାହାଲ ଟିଟଲାଗଡ଼ ରେଲ ଲାଇନନୁ ଝନେ ପିଲାର ମଲା ଦେହ ଉଦ୍ଧାର କରାହେଇଥିଲା। ତଦନ୍ତନେ ଜଣା ପଡ଼ିଥିଲା ଯେ ମରିଥିବାର ପିଲା ଝନକ ମାଲିସିରା ଗାଁର ପ୍ରଭାଞ୍ଜନ ମହାନନ୍ଦ। ଘଟଣା ଜାଗାନେ ମଲା ଦେହର ମୁଡ୍ ନାଇଁ ଥିବାର ସାଙ୍ଗେ ଦୁଇ ହାତ ଆର୍ ଗୁଟେ ଗୋଡ଼ ବି ନାଇଁ ଥାଇ। ସୂଚନା ପାଇବାର ଉତାରୁ ଟିଟଲାଗଡ଼ ରେଲୱେ ପୁଲିସ ଘଟଣା ଜାଗାକେ ଯାଇ ତଦନ୍ତ କରିଥିଲା। ହେଲେ ଘଟଣାକେ 40 ଦିନ ବିତିଥିଲେ ବି ଇହାଦେ ତକ୍ କିଛି ଜଣା ନାଇଁ ପଡ଼ବାର। ଏବେ ତାଙ୍କର ଘରର ଲୋକ କ୍ରାଇମବ୍ରାଞ୍ଚ ତଦନ୍ତ ଦାବି କରିଛନ୍। ଆର୍ ସେ ଯେନ୍ ଗୋଡ଼ କଟିକରି ଅଛେ, ସେନେ କାଦୋ ଲଟପଟ ହେଇଛେ। ସେଥିର୍ଲାଗି ମୁଇଁ ଏଟାକେ କୁଦି କୁଦି କରି ମାରିଥିବେ ବୋଲିକରି ଭାବୁଛେଁ। ଆର୍ ସେ ବୋର୍ଡଟା କାଦୋରେ ଭାସିକରି ଭାସି ଯାଇଥିବା, ସେଥିର୍ଲାଗି ତାର୍ ଗୋଡ଼ରେ ବୋର୍ଡ ବି ନାହିଁ। ଆର୍ ଯଦି ଟ୍ରେନ୍ ଯଦି କାଟିଥାଏ ବୋଇଲେ ସେଟା ସାଙ୍ଗେ ସାଙ୍ଗେ କଲା ପଡ଼ିଯାଏ। ଏଟା କିନ୍ତୁ ରକ୍ତ ଜର ଜର କରି 5ଟା ପର୍ଯ୍ୟନ୍ତ ଦେଖୁ। ତାର୍ ସାର୍ଟ ପିନ୍ଧିଥିଲା, ସେ ସାର୍ଟ ବି ନାଇଁ। ତାର୍ ଗୋଡ଼ ଦେଖିକରି ମୁଡ୍ ନାଇଁ କି ଦୁଇଟା ହାତ ନାଇଁ, ଗୋଟେ ଗୋଡ଼ ବି ନାଇଁ ଥାଇ। ତାର୍ ବଡିକେ ଦେଖିକରି ଆମେ ଚିହ୍ନଲୁ ଯେ ଏଟା ମର୍ଡର କରାହେଇଛେ। ଆମେ ପୁଲିସ୍କେ ତ ଏଟା କମ୍ପ୍ଲେନ୍ କରିଥିଲୁ, ସେ ପୁଲିସ୍ ବି ନାଇଁ ଆଏବା କି ପୋଷ୍ଟମର୍ଟମ୍ ରିପୋର୍ଟ ବି ନାଇଁ ଦେବା। ଆମକୁ ଏଟା କ୍ରାଇମ୍ ବ୍ରାଞ୍ଚକେ ଆମେ ଆଗକେ ବଢ଼ାବାକେ ଚାହୁଁଛୁ। ତ ସେଟା କାଣା ଏଇ ବର୍ତ୍ତମାନ ପର୍ଯ୍ୟନ୍ତ କାଣା ଇନକ୍ୱାରି ହେଇଛେ? ଦୀର୍ଘ 40 ଦିନ ଗଲାନ, କାଣା ହେଇଛେ? ଶୁଣନ୍ତୁ, ସେ ବାବଦରେ ମୁଁ କିଛି କହିପାରିବିନି, କାରଣ ମୁଁ ସେ ବାବଦରେ ଅଥରାଇଜ୍ ନୁହେଁ କହିବା ପାଇଁ। ତ ସେ ଡେଥର ରିଜନ୍ କାଣା କିଛି ଜଣା ପଡୁଛି? ନାଇଁ, ଆପଣଙ୍କୁ ସେ ବାବଦରେ ମୁଁ କିଛି କହିପାରିବିନି। କୋରୋନା ଲାଗି 6 ମାସ ହେଲା ପିଲାଙ୍କର ଲାଗି ବନ୍ଦ ରହିଛେ ସ୍କୁଲ କଲେଜ, ଯେନ୍ଥିର୍ ଲାଗି ଛାତ୍ରଛାତ୍ରୀଙ୍କର ପାଠପଢ଼ା ଲାଗି ଏବେ ଗୁଟେ ନ ଭରସା ଅନଲାଇନ କ୍ଲାସ। ହେଲେ ଇଥିର୍ ଲାଗି ସମସ୍ୟା ହଉଛେ ମୋବାଇଲ ନେଟୱାର୍କ। ଗାଁ ମାନକୁ କେନ୍ସି ନେଟୱାର୍କ ନାଇଁ ମିଲବାରନୁ ଅନଲାଇନ ନେ ପାଠ ପଢ଼ି ନାଇଁ ପାରବାର ପିଲା। ମୋବାଇଲ ନେ ନେଟୱାର୍କ ଆସବାର ଭାବିକରି କିଏ ଗଛ ଉପରକେ ଚଢ଼ୁଛେ ତ ଫେର୍ କିଏ ଛାତ ଉପରକେ। ଆର୍ ଗାଁ ମାନକୁ ଛାତ୍ରଛାତ୍ରୀଙ୍କର ଅନଲାଇନ ଟେନସନକେ ନେଇକରି ବଲାଙ୍ଗୀରନୁ ଦେଖମା ଗୁଟେ ରିପୋର୍ଟ। କୋରୋନା କାଲ ଭିତରେ ଗାଁ ମାନକୁ କେନ୍ତା ଚାଲିଛେ ଛାତ୍ରଛାତ୍ରୀଙ୍କର ପାଠପଢ଼ା, କେନ୍ତା ଚାଲିଛେ ଅନଲାଇନ କ୍ଲାସ, ଜାନବାର ଲାଗି ଆମର କ୍ୟାମେରା ଟିମ୍ ପହଞ୍ଚିଥିଲା ବଲାଙ୍ଗୀର ଜିଲ୍ଲା ଲୋଇସିଙ୍ଗା ବ୍ଲକ ଘୁଙ୍ଗି ଗାଁନେ। ଗାଁକେ ପସୁନ ପସୁନ ଦେଖବାରକେ ମିଲିଥିଲା ଏନ୍ତା କିଛି। ବରଗଛ ଉପରେ ଚଢ଼ିକରି ନେଟୱାର୍କ ଖୋଜୁଛନ୍ କିଛି ପିଲା। କୋରୋନା ଲାଗି ସଚେତନ ଥିବାର ଲାଗି ଇମାନେ ମୁହେଁ ମାସ୍କ ପିନ୍ଧିଛନ୍। ହାତେ ମୋବାଇଲ ଧରିକରି, ବହି ଖାତା ଧରିକରି ଗଛ ଉପରକେ ଚଢ଼ିଛନ୍। ଅନଲାଇନରେ ସ୍କୁଲନେ ମାଷ୍ଟର ପାଠ ପଢ଼ାବାର ଲାଗି ଚେଷ୍ଟା କରୁଛନ୍, ହେଲେ ମୋବାଇଲନେ ନେଟୱାର୍କ ପାଏଲେ ତ ପିଲା ପଢ଼ବେ। କେତେବେଲେ କେନ୍ତା କେନ ନେଟୱାର୍କ ଆସଲେ ବି ଠିକ୍ ହିସାବେ ନାଇଁ ଶୁନାଯିବାର, ନହେଲେ ନାଇଁ ଦେଖାଯିବାର। ଦିନେ କି ଦୁଇ ଦିନ ନାଇଁ ସେ, ମାସ ମାସ ଧରିକରି ଫି ଦିନ ଏନ୍ତା ଗଛ ଉପରକେ ଚଢ଼ିକରି ଅନଲାଇନରେ ପାଠ ପଢ଼ବାର୍ ଲାଗି ଏନ୍ତା ମେହନତ କରବାରକେ ପଡୁଛେ। ସ୍କୁଲ ବନ୍ଦ, ଅନଲାଇନ କ୍ଲାସନେ ଅସୁବିଧା ଲାଗି କେନ୍ତା ପାଠ ପଢ଼ବେ ଆର୍ ପରୀକ୍ଷା ଦେବେ, ତାକେ ନେଇକରି ବଢ଼ୁଛେ ଛାତ୍ରଛାତ୍ରୀଙ୍କର ଟେନସନ। ନେଟୱାର୍କ ଆମର ଗାଁରେ ଆଜ୍ଞା, ଘୁଙ୍ଗି ଗାଁଟା ଏରା ବେଶୀ ଅସୁବିଧା ହଉଛି। ଟାୱାର ଏକା ନି ପାଇବାର। ଯେନ୍ ସିମ୍ ଲଗାଲେ ଜିଓ, ଏୟାରଟେଲ୍, ବିଏସ୍ଏନ୍ଏଲ୍, କାଁ କାଁଟା 4G ସବୁ ନି ପାଇବାର। ଫୋନ୍ଟା ଏବେ ଆନିଛୁଁ ପଢ଼ବାର୍ ଲାଗି। କାଁ କର୍ମା, ଟାୱାର ନି ପାଇବାର ଯେ ପଢ଼ି ନି ହେବାର୍, ବହୁତ ଲଟକୁଛେ। କେନ୍ତା? ଇଟା ଆଜ୍ଞା ଦେଖିଲେ ତ ଆମେ ଗଛକେ ଚଢ଼ିକରି ପଢ଼ୁଛୁଁ, ଇଟା ଗଛ ଉପରେ ଚଢ଼ୁଛୁଁ। ଗଛକେ ଚଢ଼ୁଛୁଁ, ତଥାପି ଟିକେ ବହୁତ ଆମର ଲଟକୁଛେ, ପଢ଼ି ନି ପାରବାର୍ ଇଆଡ଼େ। ଫେଲ୍ ନି କରୁଁ, ୟା ମୁଡ୍ ଉପରେ ପରୀକ୍ଷା ରହେଲାନ ଫେର୍। କରୋନା ଲାଗି ଆମର୍ ସ୍କୁଲ 6 ମାସ୍ ହେଲାନ ବନ୍ଦ ହଉଛେ। ଆମେ ମେଟ୍ରିକ୍ ବୋର୍ଡ ପରୀକ୍ଷା ଦେମୁ, ପଢ଼ାପଢ଼ିରେ ସବୁ ଡିଷ୍ଟର୍ବ ହଉଛେ। ଅନଲାଇନ୍ କି କାଣା ପଢ଼ଉଛନ୍ ଯେ ଆମକୁ ପଢ଼ାବାର୍ ନି, ଆମେ କିଛି ଜାନବାର୍ ନି। ଆମେ ଗଛ୍ ଚଘି ନି ପାରବାର୍, କମ୍ ସେ କମ୍ ଉପରକେ ଅଉସ୍ ମଧ୍ୟ ଟପା ନି ପାରବାର୍। ପିଲାମାନେ ଗଛ୍କେ ଚଘୁଛନ୍ ବୋଲି ଅନଲାଇନ୍ରେ ଟିକେ ଅଧିକ ପଢ଼ୁଛନ୍, ଆମେ କିଛି ପଢ଼ବାର୍ ନି। 2, 4, 6, 8। ବଲାଙ୍ଗୀର ସହରର ଗୁଟେ ଘରୋଇ ସ୍କୁଲର ପରିସ୍ଥିତି ଜାନବାର୍ ଲାଗି ଆମର୍ ଟିମ୍ ପହଞ୍ଚିଥିଲା ବିଶ୍ୱାତ୍ମା ବିଦ୍ୟା ମନ୍ଦିରନେ। ସହର ଠାନୁ ଖାଲି 1 କିଲୋମିଟର ଦୂରେ ଥିବାର ସ୍କୁଲନେ ବି ଦେଖବାର୍‌କେ ମିଲିଥିଲା ନେଟୱାର୍କ ପ୍ରୋବ୍ଲେମ୍। ସହର ଭିତରେ ଯଦି ଏନ୍ତା ଅବସ୍ଥା ହେଲେ ଗାଁ ଗହଲିର କଥା କିଏ ପଚରାଏ? Familiar matter of today is The Solitary Reaper and written by the William Wordsworth. ବଡ଼ା କଷ୍ଟେ ଅନଲାଇନ୍ ଥି ମାଷ୍ଟରମାନେ ପଢ଼ାବାର୍ ଲାଗି ଚେଷ୍ଟା କରୁଛନ୍। ହେଲେ ନେଟୱାର୍କ ଅସୁବିଧା ଲାଗି ଅଧିକାଂଶ ବେଲକେ ଅନଲାଇନ୍ କ୍ଲାସ୍ ଠିକ୍ ସେ ହେବାର୍ ନାଇଁ। ଯେନ୍ଥିଲାଗି ମାଷ୍ଟରମାନେ ବି ବାଧ୍ୟ ହେଇକରି ନିଜେ ପାଠ୍ ପଢ଼ାର ଭିଡିଓ ବନେଇକରି ଅଲଗା ଅଲଗା ହିସାବେ ଛାତ୍ରଛାତ୍ରୀଙ୍କର ପାଖକେ ଭିଡିଓ ପଠାବାର୍ ଲାଗି ଚେଷ୍ଟା କରୁଛନ୍। ହେଥିର୍ଲାଗି ମାଷ୍ଟର ହଉନ୍ କି ପିଲାଙ୍କର ବାପା ମା, ସଭେ ପ୍ରଶାସନକେ ନେଟୱାର୍କର ଅବସ୍ଥା ସୁଧରାବାର୍ ଲାଗି ପଦକ୍ଷେପ ନେବାର୍ ଦାବି କରୁଛନ୍। ନିହାତି ଭାବେ ପ୍ରଶାସନକେ ଏଥିର୍ ଲାଗି ଦାବି କରମୁ ଆମର୍ ଗାଁ ବାଲେ ଯେ ଯେନ୍ତା କରି ବି ହଉ, ଯେନ୍ ଟାୱାର ବି ହଉ, 4G ତ ଇହାଦେ ଆସ୍ଲାନ ଆଜ୍ଞା ସବୁ 4G, ଯେନ୍ ଟାୱାର ବି ହଉ 4G ତେଜ୍ ଟିକେ ଆସୁ। ହଁ, ନେଟୱାର୍କ ବ୍ୟବସ୍ଥା କରବାର୍ କଥା, ତାର୍ ସହିତ ମାଷ୍ଟରମାନେ ଆସିକରି ଗଲେ ଛୁଆମାନଙ୍କୁ ପାଠ୍ ପଢ଼ାବାର୍ କଥା। ପୁରା ସବୁ ଛୁଆମାନଙ୍କର ଭବିଷ୍ୟତ ଅନ୍ଧାର ହେଇଗଲାନ ଆଜ୍ଞା, ଆର୍ କିଛି ନାଇଁନ। ଆର୍ ଯଦି 4-5 ମାସ ହୁଏ ତ ଆର୍ କେତେ କାଣା ହେବା ଯେ କିଏ ଜାନେ। କଷ୍ଟ ତ ଆମକୁ ବି ହଉଛେ, ଆମର୍ ଇନେ ବି ନେଟ୍ ନି ପାଏବାର୍, ଦିନେ ଦିନେ ଆମେ କ୍ଲାସ୍ ବି କରି ନି ପାରବାର୍। ଆମେ ସେ କମ୍ପାନୀମାନଙ୍କୁ ଡାକିକିରି କହିଲୁନ ଯେ ଏଇଠାନ୍‌କେ ନେଟ୍ ନାଇଁ ପାଏବାର୍, ଟିକେ ବ୍ୟବସ୍ଥା କରିଦଉନ୍ ବୋଲିକିରି। କେବେ ସେମାନେ ବି ନାଇଁ କରବାର୍। ଆମର୍ ଇନ୍‌କେ ଆସିକି ସର୍ଭେ କରିକି ବି ଯାଇଛନ୍, କିନ୍ତୁ ସେ ସୁବିଧା ନାଇଁ କରବାର୍। ଆମେ ବି ଅସୁବିଧାରେ ଅଛୁଁ, ଆମ ଛୁଆମାନେ ବି ଅସୁବିଧାରେ ଅଛନ୍। n by 2, 2a plus n minus 1 into d. Corona କଟକଣା ଲାଗି ଛୁଆମାନଙ୍କୁ ସ୍କୁଲ ମନା। ଏନ୍ତା ସମୟାଥି ଗୁଟେନ ସାହାରା ପାଲଟିଥିବାର ଅନଲାଇନ୍ କ୍ଲାସ୍‌କେ ଇହାଦେ ନେଟୱାର୍କ ଟେନସନ୍। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ଅଙ୍ଗ ନଦୀର ବଏଡ଼ ପାଏନ୍ ଶହ ଶହ ଏକର ଚାଷ ଜମିନେ ବୁତରି ଗଲା। ସୁବର୍ଣ୍ଣପୁର ଜିଲ୍ଲା ଡୁଙ୍ଗରିପାଲି ଅଞ୍ଚଳର ବହୁତେ ଚାଷ ଜମିନେ ବଏଡ଼ ପାଏନ୍ ମାଡ଼ି ଯିବାନୁ ଧାନ ଚାଷ ପୁରା ବରବାଦ ହେଇଗଲାନ। ଧାନ ଚାଷ ମାନେ ପାଏନ୍ ଥି ଭାସି ଯାଇଛେ, ଯେନ୍ କିଛିଟା ଧାନ ଜମିନେ ରହି ଯାଇଛେ, ସେଟା ପଚି ସଢ଼ି କରି କୁହି ବିଲି ଗଲାନ। ଚାଷୀ କାଣା କହୁଛନ୍, ତାଙ୍କୁ ଭେଟିଥିଲେ ଆମର ପ୍ରତିନିଧି ଦିଲୀପ କୁମାର ସାହୁ। ଅଙ୍ଗ ନଦୀରେ ବଏଡ଼ ପାଏନ୍ ଆଏଲା, ବଏଡ଼ ପାଏନ୍ ଆସ୍ଲା ପରେ ଚାଷୀର୍ ସୁନାର୍ ଫସଲକେ ଇହାଦେ ଧୁଇ ଦେଇଛେ, ଯେନ୍ଥିର୍ ଲାଗି ଚାଷୀ ଇହାଦେ ଚିନ୍ତାରେ ପଡ଼ିଯାଇଛେ। ତ ଇଟା ଜାନବାର୍ ଲାଗି ଆମେ ଇହାଦେ ଅଛୁ ଗ୍ରାଉଣ୍ଡ ଜିରୋରେ। ଆପଣ ଦେଖୁଥିବେ, ଇ ପଛ ଫାଲର୍ ଇ ଦୁରୁଷ୍କେ ଦେଖୁନ୍, ବଏଡ଼ ପାଏନ୍ ଆସ୍ଲା ପରେ ପ୍ରବଳ ସ୍ରୋତରେ ସବୁ ଧାନ ଗଛ୍ ଗୁଡ଼କୁ ପୁରା ଉଫଡ଼େଇ ଦେଇକରି ବୁହି ନେଇଛେ, ଯେନ୍ଥିର୍ ଲାଗି ଚାଷ୍ ଜମିରେ ଆର୍ ଧାନ ଗଛ୍ ନାଇନ, ଯେନ୍ଟା ବି ଅଛେ ସେଟା କୁହି ବିଲି ଗଲାନ। ଆଜ୍ଞା, ବହୁତ ଜୋରରେ ପାଏନ୍ ଆଏଲା ଆଉ ବହୁତ ସ୍ପିଡ଼ରେ ପାଏନ୍ ଆଏସି। ଆମରଟା ନାଲ ଖଣ୍ଡି ଆଉ ନଦୀ ଖଣ୍ଡିର ସବୁ ଏଇଟା ଅଛେ। ଆଉ ନଦୀର ପାଣି ବହୁତ ଜୋରରେ ଆଏବାର୍ ଲାଗି ଧାନ ଗଛ୍ ମାନେ ଆଉ ଜମିରେ ନାଇନ ଆଜ୍ଞା। ଏତେ ସ୍ପିଡ଼ ଆଇଛେ ଯେ ଗଛ୍ ସବୁ ଉଫଡ଼େଇ ନେଇଛେ। ଆଉ ସବୁ ଯେତେ ବାଇଚାନ୍ସ ଯେନ୍ଟା ବି ଅଛେ ଆଜ୍ଞା, ସବୁ ପଚି ସଢ଼ି ନଷ୍ଟ ହେଇଗଲାନ। ଆଉ ସେଟା କିଛି କାର୍ଯ୍ୟରେ ନାଇଁ ଆସେ। ଆଉ ଏଇଟା ଆମେ ଯେତେ କ୍ଷତି ଇହାଦେ ସହିଛୁଁ ଆଜ୍ଞା, ଥରେ ଆଜ୍ଞା ଆମେ ରୁଇବାର 2 ମାସ ହେଇଥିଲାନ, ରୁଇଲା ପରେ ଥରେ ଗୁଟେ ବନ୍ୟାରେ ସବୁ ନଷ୍ଟ ହେଇଗଲା। ତାର୍ ପରେ ଫେର୍ ଆଜ୍ଞା ଆମେ ଲାଗ ବାଡ଼ି ଉଧାର ବାଡ଼ କରି କରି ଫେର୍ ଆମେ ଖର୍ଚ୍ଚା କରି ଫେର୍ ଥରେ ନେକ୍ସଟ ରୁଇଥିଲୁ ଆଜ୍ଞା, ସେଟା ବି ନଷ୍ଟ ହେଇଗଲା। ଇହାଦେ ଆମେ କାଣା କରମୁ, କାଣା ହେବା, କିଛି ଆମର ଆଉ ବୁଦ୍ଧି ନାଇଁ ଦିଶବାର୍ ଆଜ୍ଞା। ଆର୍ ଜାନୁଛନ୍ ଇହାଦେ ଚାଷେ କେତେ ଖର୍ଚ୍ଚା ହଉଛେ, ହାରାହାରି ଏକର ପ୍ରତି ଆମେ 12ରୁ 15 ହଜାର ଟଙ୍କା ଖର୍ଚ୍ଚା କରି ସାରିଥିଲୁ ଆଜ୍ଞା। ବେଲେ ଇ ପ୍ରତି ପ୍ରଶାସନ କିଛି ଦୃଷ୍ଟି ନାଇଁ ଦେବା। ଆରୁ ଆମେ ଯେତେବେଲେ କହି ଆମେ ଆପ୍ଲିକେସନ୍ ବି ଦେଇ ସାରିଲୁନ, ଏତେ ଦିନ ଯାଏ କିଏ ପ୍ରଶାସନ ବାଲେ ନାଇଁ ଆବାର୍ ତେଲି, କିଛି ଏଥିରେ ନାଇଁ ଇଟା କରବାର୍ ତେଲି। ଆର୍ ଇହାଦେ ଯଦି ସରକାର ଆମର୍ ଉପରକେ ଯଦି ହାତ୍ ଯଦି ନାଇଁ ବଢ଼ାବେ ଆଜ୍ଞା, ଆମେ କାଣା କରମୁ ଯେ ଆମେ କିଛି ଭାବି ନାଇଁ ପାରବାର୍ ଆଜ୍ଞା। ମୁଇଁ ନିଜେ 8 ଏକର ଚାଷ କରସି, ଆମର୍ ଗାଁ ହାରାହାରି 100ରୁ 150 ଏକର ଖଣ୍ଡେ କ୍ଷତି ହେଇଛେ ଆଜ୍ଞା, 150 ଏକରରୁ କମ୍ ନାଇଁ ହୁଏ ଆଜ୍ଞା। ଏରିଆରେ କେତେ କ୍ଷତି ହେଇଛେ? ଏରିଆରେ ଆଜ୍ଞା ହେଇଯିବା 65-70 ହେକ୍ଟର ଖଣ୍ଡେ ଧରୁନ୍, 150 ଏକର ପାଖାପାଖି କ୍ଷତି ହେଇଛେ। ସବୁ କ୍ଷତି ହେଇଛେ ଆଜ୍ଞା। ସବୁ ଆମର୍ ଗାଁ ନଦୀ ଖଣ୍ଡି ଆଉ ନାଲ ଖଣ୍ଡିରେ ଅଛେ ପ୍ରାୟ ଅଧିକାଂଶ ଜମି, ଯେତେ ନଦୀ ଖଣ୍ଡି ଆଉ ନାଲ ଖଣ୍ଡିରେ ଅଛେ ସବୁ କ୍ଷତି। 4 ଏକର ଚାଷ୍ କରସି, ଯେନ୍ 4 ଏକର ଚାଷ୍ କରିଥିଲି ତାର୍ ଡବଲ୍ ସାର୍ ଖତ୍ ସବୁ ଦେଇ ସାରିଥିଲି ନ, ଯଦ୍ୱାରା କି ଧାନ୍ ମୋର୍ ତାର୍ ମାନେ ଠିକ୍ ଆର୍ ଗୁଟେ ବୁଲ୍ ଖର୍ଚ୍ଚା କରିଦେଲେ ମୋର୍ ଧାନ୍ରେ ଆର୍ ଖର୍ଚ୍ଚା ନାଇଁ ଥାଇ। ମୁଇଁ ଅଲରେଡ଼ି ତାର୍ ମାନେ ଖର୍ଚ୍ଚା କରି ସାରିଥିଲି ନ ଚାଷ୍ରେ। ଯେନ୍ଟା କି ବନ୍ୟା ଆସ୍ଲା, ଯେନ୍ ବନ୍ୟାର୍ ଦ୍ୱାରା ଆମର୍ ଅଙ୍ଗ ନଦୀରେ ଆସ୍ଲା, ଅଙ୍ଗ ନଦୀର ବନ୍ୟା ଆସ୍ବାର୍ ଦ୍ୱାରା ଯେନ୍ଟା କି ଆମର୍ ନାଲରେ ପାନି ଟାଡ଼ି ଦେଲା, ସେ ପାଣି ହାରାହୁରି 3-4 ଦିନ୍ ଖଣ୍ଡେ ରହେଲା। ସେ ଜମି ବୁଡ଼ିକିରି ଆଜ୍ଞା ସଢ଼ି ପାଚିକିରି ସେ ଧାନ୍ ଯାକର୍ ସବୁ ତାର୍ ମାନେ କୁହିଗଲା। ନାଲଖଣ୍ଡିଟା ତ ଆମର୍ ସ୍ରୋତରେ ବହି ନାଇଁ ଯାଏ, ସେଟା ତାର୍ ମାନେ ପାଣି ଜମିକିରି କୁହି ଯାଇଛେ। ଆର୍ ଯେନ୍ଟା କି ଆମର୍ ଅଙ୍ଗ ନଦୀ ସ୍ରୋତରେ ଅଛେ, ସେ ଜମି ଗୁଡ଼ାକ ଧାନ ବି ବୁହି ନେଇଛେ, ଆର୍ ଯେନ୍ ଠାନେ ବି ବାଞ୍ଚିଛେ, ସେ ଜିନିଷ୍ ଗୁଡ଼ାକ ତାର୍ ମାନେ ସେ ଧାନ ଗୁଡ଼ାକ ସବୁ କୁହି ବୁଲିକିରି ତାର୍ ମାନେ ସଢ଼ି ଗଲାନ। କ୍ଷତି ତ ଆଜ୍ଞା ଦେଖିକିରି ଚାଷୀ ଆମେ ସହି ନାଇଁ ପାରବାର୍, ଯେ ପ୍ରକାର କ୍ଷତି ହେଇଛେ ଯେ ସବୁ ବୁହି ନେଇଛେ ପାଏନ୍, ବନ୍ୟା, ନଦୀ ସ୍ରୋତ, ନାଲ ସ୍ରୋତ। ଆଉ ଇଟା ତ ଯାହା ହେଇଛେ ହେଇଛେ ଆଜ୍ଞା, ଥରେ ବନ୍ୟାରେ ନାଇଁ, ଇଟା ଦୁଇ ଦୁଇ ଥର ବନ୍ୟାରେ ପଡ଼ିକିରି ସବୁ ନଷ୍ଟ ହେଇଗଲାନ। ଆଉ 4 ମାସ୍ ଆମେ ସେ କରୋନା ଭାଇରସ୍‌ରେ ପଡ଼ିକରି ସବୁ ଆମ କମାନି ଧମାନି କିଛି ନାଇଁ, ସାହୁକାର ନୁ ଟଙ୍କା ଆନିକରି ଚାଷ୍ କରିଛୁଁ। ତାପରେ ବନ୍ୟାରେ ବୁହି ନେଇଯାଇଛେ, ବର୍ତ୍ତମାନ ଆମେ ହତାଶ ହେଇ ପଡ଼ିଛୁଁ। ଆମର୍ ନଦୀରେ, ଅଙ୍ଗ ନଦୀରେ ପାଏନ୍ ଆଏବାର୍ ଲାଗି 6 ଦିନ୍ ଆମର୍ ଜମିରେ ପାଏନ୍ ରହେଲା। ଆର୍ ସବୁ ଦୁଇ ବୁଲ୍ ସାର୍ ବି ଦେଇଥିଲୁନ, ଧାନ୍ ବଢ଼ି ଯାଇଥିଲାନ। ଆର୍ ସବୁ କୁହିକରି ମାଏଟ୍ ନୁ ଉଫୁଡ଼େଇ ନେଇଯାଇଛେ। ଆର୍ ଆମର୍ ନ ଯେନ୍ଟା ବି ଜମି ଆମର୍ ଅଛେ, ନଦ୍ ଅଛେ 4 ଏକର୍, ସବୁ ଯେହେତୁ କୁହି ଯାଇଛେ, ନଷ୍ଟ ହେଇଯାଇଛେ, ଆମର୍ ଖାଏବାର୍ ଲାଗି ବି ଆର୍ ଇ ବର୍ଷ ଆର୍ ନାଇଁ ପାଉନ। ଆର୍ ସେଥିର୍ ପ୍ରତି ପ୍ରଶାସନ ବି କିଛି ନାଇଁ କରବାର୍। ଆମେ ଯାଇଥିଲୁ ପ୍ରଶାସନ ନିକେ ବି, RI office ଯାଇଥିଲୁ, ସେମାନେ ଦେଖି ବି ନାଇଁ ଆବାର୍ ତେଲ୍। ଆର୍ ଆମେ ଖେତ୍କେ ଆସ୍ଲେ ଆମକୁ କନ୍ଦା ଲାଗୁଛେ ଇହାନି, ଆସ୍ବାର୍ ଲାଗି ଇଚ୍ଛା ବି ନାଇଁ ଲାଗ୍ବାର୍ ଖେତ୍କେ। ସବୁ ଧାନ୍ ଯେହେତୁ କୁହି ଯାଇଛେ, ଆମେ ହେଥିର୍ ଲାଗି ହତାଶରେ ଅଛୁଁ। ଚାଷୀମାନକୁ କ୍ଷତିପୂରଣ ଯୋଗାଇ ଦେବାର୍ ଲାଗି ଚାଷୀମାନେ ଦାବି କରିଛନ୍। ବିନକା ଡୁଙ୍ଗରିପାଲି ବ୍ଲକ ଡାହୁକବୁଡ଼ରୁ ଦିଲୀପ କୁମାର ସାହୁ, ଓଟିଭି। ନୂଆପଡ଼ା ଜିଲ୍ଲା ବୋଡ଼େନ ବ୍ଲକର ଜଙ୍ଗଲ ପାହାଡ଼ ଘେରା ଅଞ୍ଚଲନେ କାମ କରୁଥିବାର ଅଙ୍ଗନବାଡ଼ି କର୍ମୀ ଶାନ୍ତିଲତା ମାଝୀଙ୍କର କାମକେ ମୁଖ୍ୟମନ୍ତ୍ରୀଙ୍କର ପ୍ରଶଂସା। ତାଙ୍କର ସାଙ୍ଗେ ମୁଖ୍ୟ ଶାସନ ସଚିବ ବି ତାଙ୍କର କାମକେ ପ୍ରଶଂସା କରିଛନ୍। କୋଭିଡ ବେଲକେ ନଦୀ ପାର ନାଲ ପାର ହେଇକରି ଘର ଘର ଯାଇକରି ରାସନ ବାଣ୍ଟବାର ହଉ କି ସଚେତନ କରବାର, ସବୁ କାମକେ ଭଲ୍ ହିସାବେ କରିଛନ୍ ଶାନ୍ତିଲତା। ଭଇଁସାଧାନୀ ପଞ୍ଚାୟତର ଦୁବଘାଟ ଅଙ୍ଗନବାଡ଼ି ସେଣ୍ଟରନେ ଅଙ୍ଗନବାଡ଼ି କର୍ମୀ ହିସାବେ କାମ କରି ଆସୁଛନ୍। ସେ ମହାମାରୀ ଭିତରେ ନିଜର କାମକେ ଜାରି ରଖିଛନ୍। ଘରକେ ଘର ଯାଇକରି ରାସନ ଜିନିଷ ବାଣ୍ଟୁଛନ୍। ଛୁଆଙ୍କୁ ଟୀକା ଦେବାର ହଉ କି ଗର୍ଭବତୀମାନଙ୍କର ସମସ୍ୟା ବୁଝବାର କଥା ହଉ, ସେ ନିଜର କାମ ଠିକ୍ ହିସାବେ କରି ଚାଲିଛନ୍। କରୋନା ଭିତରେ ଦୁର୍ଗମ ଅଞ୍ଚଲନେ କରୋନା ଯୋଦ୍ଧା ସାଜିକରି ଯେନ୍ କାମ କରିଛନ୍, ସେଥିର୍ ଲାଗି ତାଙ୍କୁ ଟ୍ୱିଟ୍ କରି କରି ପ୍ରଶଂସା କରିଛନ୍ ମୁଖ୍ୟମନ୍ତ୍ରୀ। ଗର୍ଭବତୀ ମହିଲାମାନକେ ଟିଟି ନେବୁ, ଫଲିଫୋର୍ ବଟିକା ଖାଏବୁ, ଏଏନ୍ଏମ୍ ଦିଦିମାନେ ଆସ୍ଲେ ସେଟା କେନ୍ଟା ଯେ ଟିଟି ଦିଆହେସି, ଆରୁ କେନ୍ଟା ପିଲା ଛୁଆକେ ଟିକା ଦିଆହେସି, ଆର୍ ସେଟା ବୁଝାସୁଁ, ଆରୁ ପିଲା ଛୁଆକେ ଫେର୍ ଡାକି ବି ଆନି ଦେସୁଁ, ଆଶା ବି ଯାଏସି ଡାକି, ମୁଇଁ ଫେର୍ ଯାଏସି ଡାକି, ଆରୁ କେନ୍ଟା ଯେ ଦିଦି ଯାଇଥିବେ ବେଲେ ଏଏନ୍ଏମ୍ ଦିଦି ଟିକା ଦିଆ ହେବାଟାକେ ସବୁ କଥା ବୁଝେଇଥିସୁଁ ଆର୍ ସେମାନକେ ଡାକିଥିସୁଁ। ସେଟା ଦିଦି ଗଲେ ସେଟା ଓଜନ ବି କରସୁଁ। ଦୀର୍ଘ ଆଜକେ 35 ବର୍ଷ ଚାକିରି କରିଛନ୍ ଆର୍ ବହୁତ କଷ୍ଟ କରୁଛନ୍। ସବୁ ଛୁଆ ପିଲାମାନକେ ଭଲ୍ କରି ପାଠ୍ ପଢ଼ାପଢ଼ି କରୁଛନ୍। ତାପରେ ଆମର ଯେନ୍ ଡେଲିଭରି ମା ମାନେ ଅଛନ୍, ସେମାନଙ୍କୁ ବି ବହୁତ ସାହାଯ୍ୟ କରୁଛନ୍। ଦରକାର ପଡ଼ଲେ ସେ ଆସିକରି ସେ ଜାଗାରେ ତ ଫୋନ୍ ନାଇଁ ଲାଗେ, ଗୁଟେ ଜଙ୍ଗଲ ମଥାନରେ ରହିକରି ସେ ଆମ୍ବୁଲାନ୍ସକେ ଫୋନ୍ କରି କରି ବି ଡାକସନ୍। ଆଉ ଆମ୍ବୁଲାନ୍ସ ବି ତ ପାରଧରା ପଡ଼େ ଯେ, କାଏଁ ରାସ୍ତାଘାଟ ପୁରା ତାର ଗାଡ଼ି ଯିବାର ସୁବିଧା ନାଇଁ ନା। ଏକଦମ ତାକେ ଖଟ୍ରେ ବାନ୍ଧିକରି ତାକେ ତଲକେ ଉତରା ଆସନ୍। ଆମର ଯେନ୍ ପାରିପାର୍ଶ୍ୱିକ ଅବସ୍ଥା ତାଙ୍କର ଯେନ୍ ଅଛେ, ପାହାଡ଼ ପର୍ବତ ଘେରା ଜାଗାରେ ସେମାନେ ଗୁଟେ କାମ କରୁଛନ୍, ନିହାତି ଭାବରେ ଆମର ଲାଗି ଗୁଟେ ଖୁସିର କଥା। ଆଉ ଅନ୍ୟ ବି ଛଅଟା ସେଣ୍ଟର ଅଛେ, ସବୁ ଜାଗାରେ ଭଲ୍ କାମ ହଉଥିବା ବୋଲି ଆମେ ଆଶା କରୁଛୁଁ। ଆଉ ଯେତେ ଦୂର ଆମର ସମସ୍ତ ହିତାଧିକାରୀ ଯଦି ସବୁ ପ୍ରକାର ସେବା ପାଇବେ ଆଉ ସମସ୍ତେ ଯଦି ଏଥିରେ ଅନୁପ୍ରାଣିତ ହେଇକିରି କାମ କରବେ, ମୁଇଁ ଭାବୁଛେଁ ସମସ୍ତେ ଆମର ବେନିଫିସିଆରୀ ମାନେ, ହିତାଧିକାରୀ ମାନେ ଯେନ୍ ମାନେ ଠିକ୍ ଭାବରେ ସବୁ ତାଙ୍କର ରେସନ ପାଇପାରବେ, ତାଙ୍କର ଅଣ୍ଡା ପାଇପାରବେ, ତାଙ୍କର ଯାହା ଯାହା ତାଙ୍କର ଏଣ୍ଟାଇଟେଲମେଣ୍ଟ ଅଛେ ସବୁ ଭଲସେ ପାଇପାରବେ। ଆଉ ନିହାତି ଭାବରେ ଏଇଟା ବୋଡ଼େନ ଲାଗି ଗୁଟେ ଗୌରବର କଥା। ଅଲ୍ ଇଣ୍ଡିଆ ସିଭିଲ୍ ସର୍ଭିସ ପରୀକ୍ଷାର୍ଥୀ 10 ନମ୍ବର ରାଙ୍କ ରଖିଛନ୍ ରାଉରକେଲାର ଝିଅ ସଞ୍ଚିତା ମହାପାତ୍ର। କିଛି ଦିନ ଉତାରୁ ନିଜର ଡ୍ୟୁଟିନେ ଯୋଗ ଦେବେ ସଞ୍ଚିତା, ହେଲେ ଇହାଦେ ଘରକେ ଫିରି କରି ନିଜର ଘରେ ନିଜର ଘରର ଲୋକଙ୍କର ସାଙ୍ଗେ ସେ ରହୁଛନ୍। ଆଗକେ ନିଜର କାମ ଲାଗି ଶିକ୍ଷା ଆର୍ ସ୍ୱାସ୍ଥ୍ୟ ଉପରେ ଧ୍ୟାନ ଦେବେ ବୋଲିକରି ସେ କହିଛନ୍। Availability of schools and colleges ପାଖରେ, ଆଉ ଇନଫ୍ରାଷ୍ଟ୍ରକ୍ଚର, ଯାତାୟାତ କରିବା ପାଇଁ ସୁବିଧା, ସେଗୁଡ଼ା ସବୁ କେମିତି ଦିଲେ ହେବ, ସେଇଟା ଉପରେ ଚେଷ୍ଟା କରିବି। ସେକେଣ୍ଡ is, ମୁଁ ଆପଣଙ୍କୁ କହିଲି, ଏନଜିଓ, ସିଭିଲ୍ ସୋସାଇଟି ଅର୍ଗାନାଇଜେସନ୍, ଏମାନେ ବହୁତ ଇମ୍ପୋର୍ଟାଣ୍ଟ। ଏମାନଙ୍କୁ ଯଦି ସାଙ୍ଗରେ ନେଇକି ପିଲା ବାପା ମାଆଙ୍କୁ ବୁଝେଇ ହେବ କି ଛୁଆମାନଙ୍କୁ ପଢ଼ା ହଉ, education is most important. Second ହେଉଛି ହେଲ୍ଥ। ତାଙ୍କର ହେଲ୍ଥ ଆଉ ଏଜୁକେସନ୍ ଯଦି ଆମେ ଠିକ୍ କରିପାରିବା, ତାପରେ ଆପେ ଆପେ ଜିନିଷ will fall into place.